ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛୁଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଏଇଟା ଦେଖୁନ୍, ଯାତ୍ରାର ଭିଡ଼ିଓ ଥିଲାନ, ଆପଣମାନକେ ସେୟାର କରି ନି ପାରି ଅଧାରୁ। ତ ଏଇଟା ଯାତ୍ରା ତ ଏବେ ସରଲାନ କହୁଁ, ତ ଏଇଟା ଲାଷ୍ଟ ଯାତ୍ରା ଥିଲା। କୁନିର ବି ପରେ କା ଯେନ୍ ଯାତ୍ରା ହେଲା। ତ ଏଇଟା ଦେଖୁନ୍, ଆଗର୍ ଏଇଟା ଯାତ୍ରାର ଥିଲାନ, ନନି ଛୁଆ ଯାଇଥିଲେ ଯେନ୍, ଆପଣମାନକେ ସର୍ଟରେ ମୁଇଁ ଦେଇଥିଲି। ଆଉ ବହୁତ ଦିନ ଫିର୍ ଗ୍ୟାପ୍ ହେଇଯାଉଛି, ଆଉ ଭିଡ଼ିଓ ମାନେ ସବୁ ସେୟାର କରୁଛେ, ଏଥିର୍ ଲାଗି କି ମତେ ଟିକେ ଭଲ୍ ନି ଲାଗବାର୍। ଫିର୍ ମଝିରେ ବୁର୍ଲା ଯିବାର ଥିଲା ମୋର୍ ଚେକଅପ୍ ଲାଗି, ତ ସେଥିଲାଗି ମୁଇଁ ଆପଣମାନକେ ଭିଡ଼ିଓ ସେୟାର କରି ନି ପାରି। ତ ଏଇଟା ଦେଖୁନ୍, ଯାତ୍ରା ଯାଉଛନ୍। ଇ ବର୍ଷ ମୋର୍ ତ ଯାତ୍ରା ଯିବାର ପୁରା ସବୁ ବନ୍ଦ ହେଇଗଲା। କାଣା ଯିବେ ଯାତ୍ରା ଦେଖି ଆଉ, ଦେହ ଭଲ୍ ଥିଲେ ସିନା ଯେ। ତ ଏଇଟା ଦେଖୁନ୍, ଭିଡ଼ ବି ବହୁତ କମ୍ ଥିଲେ ଆଉ ଆଗରୁ ଆଡ଼ଭାନ୍ସ ଯାଇଥିଲେ, କେନ୍ତା କି କିଛି ଯାତ୍ରାର ହେତ୍କି ଭିଡ଼ ନି ହେଇଥିଲେ ନ। ଆଉ ଗାଁ ଗହଲି ମାନକେ ଛୁଟିଆ ଛୁଟିଆ ତ ଏନ୍ତା ନ ହେସି। ଆଉ ଏଇଟା ଆମର୍ ଗାଁର ନୁହେଁ, ଅଲଗା ଗାଁର, ଏଇଟା ପାଖେ ହେସି, ସେନେ ଯାଇଥିଲେ ଏଇଟା ଯାତ୍ରା ଦେଖବାର୍ ଲାଗି। ଆଉ ଛୁଆମାନଙ୍କର ମନ୍ ଯେନ୍ତା ବି ଟିକେ ତାଙ୍କେ ଭଲ୍ ଲାଗ୍ସି ନା, ଘରେ ବି ରହି ରହିକିରି ବୋର୍ ଲାଗ୍ସି। ଯାତ୍ରା ଫାତ୍ରା ଟିକେ ବୁଲି ଆଇଲେ ମାଇଣ୍ଡ ଫ୍ରେଶ୍, ଭଗବାନକେ ଦର୍ଶନ ବି ଟିକେ କରବେ କହିକିରି ଏଇଟା ବାବୁ ଆଉ ସାଙ୍ଗେ ଯାଇଛନ୍, ଆଜ୍ଞା ବି ଯାଇଛନ୍। ତ ଦୁଇଟା ବାଇକ୍‌ରେ ଏଇଟା ଗଲେ। ଆଉ ମୁଇଁ ତ ଘରେ ଥିଲି, ଯାଇକି ତ ହୁଏନି, କାଁ କରବି ଆଉ। ଆଉ ଆଜ୍ ତାରିଖ ହେଇଯାଉଛି ଏଇଟା ଦେଖୁନ୍, 24 ତାରିଖ ହେଇଗଲାନ। ତ ଆମେ ତ ଯାଇଥିଲୁ ବୁର୍ଲା, ଫେର୍ ବୁର୍ଲାନୁ ଏଇଟା ରିଟର୍ନ ଆସିଲୁନ। ଆଉ ଇନେ ଦେଖୁନ୍, ରଥ ଟାଣବାର୍ ଲାଗି ଏଇଟା ଇଏ କରୁଥିଲେ, ଷ୍ଟାର୍ଟ କରିଥିଲେ ନ ଜଷ୍ଟ ଏଇଟା। ତ ବାବୁ ଆଉ ସେନେ ଗଲେ ଦର୍ଶନ କରବାର୍ ଲାଗି, ଆଉ ଦର୍ଶନ ପତର ବି କରିକିରି ପରେ କା ଯାତ୍ରା ଆଡ଼େ ଆସିଲେ। ଆଉ ଆଜ୍ଞା ବି ଯାଇଥିଲେ, ଆଜ୍ଞା ବି ଦର୍ଶନ କରଲେ। ସେମାନେ ତ ଆମେ ବୁର୍ଲାରେ ଥିଲୁ ବୋଲି ବି ଦର୍ଶନ କରି ଯାଇଥିଲେ ଭଗବାନକେ ସେନେ, ଯାତ୍ରା ଫାଷ୍ଟରଟା ସେନେ ଦେଖିଲେ ବୁର୍ଲାରେ। ମୁଇଁ ତ ହସ୍ପିଟାଲରେ ଥିଲି, ନାନୀ ମତେ ଏଇଟା ଜୁଗିଥିଲେ, ତାମାନେ ବୁଲି ଆଇଲେ। ତାରପରେ ଏଇଟା ଗାଁ ପାଖରଟା, ଆଉ ଯାତ୍ରା ତ ପୁରା 2 ସପ୍ତାହ ଲାଗିଥିସି ନ, ଗାଁ ଗାଁ ମାନକେ ସବୁ ହଉଥିସି। ଆଉ ଏଇଟା ଥିଲା, ଦେଖୁନ୍, ଆପଣମାନେ ଫିର୍ କହେବେ, ବହୁତ ଦିନର ଭିଡ଼ିଓ ମାନେ ସବୁ ଦଉଛ ଦିଦି କହିକି, କିନ୍ତୁ କାଁ କରବେ, ମୋର୍ କଣ୍ଡିସନ୍ ତ ଆପଣମାନେ ଜାନିଛନ୍, ମାନେ କେନ୍ତା ଅଛି ମୋର୍ ସିଚୁଏସନ୍ ଦେଖିକିରି ମୁଇଁ ଦଉଛେ, ଭିଡ଼ିଓ ମାନେ ସେୟାର କରୁଛେ। ଆପଣମାନଙ୍କର ପାଖକେ ସବୁ ପହଞ୍ଚାବାର୍ ଲାଗି ହିଁ ମୁଇଁ ଚାହୁଁଛେ। ଯେତ୍କି ବି ଜିନିଷ୍, ଯେନ୍ଟା ବି ମୁଇଁ ଇଏ କରୁଛେଁ, ଭିଡ଼ିଓ ସୁଟ୍ କରୁଛେଁ, ସେଟା ଆପଣମାନକେ ସେୟାର କରୁଛେଁ। ତ ଆପଣମାନେ ବି ଭିଡ଼ିଓଟା କଣ୍ଟିନ୍ୟୁ ଦେଖୁନ୍। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ, ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ତାରପରେ ଏଇଟା ଦେଖୁନ୍, ଦେଖେନ୍, ରଥ ଉପରେ ଏଇଟା ଭଗବାନ ମାନକେ ଯେତ୍କି ଚଢ଼ାବେ ଏଇଟା ମହାପ୍ରଭୁ ମାନକେ, ତାରପରେ ରଥ ଟାଣବେ। ଆଉ ଇ ବର୍ଷ ତ ବର୍ଷା ବି ବେଶୀ ନି କରବାର୍, ଠିକ୍ ହିସାବରେ ଅଛି, ମାନେ ମୌସମ ଭଲ୍ ଅଛି ଯାତ୍ରା ମାନେ ବୁଲବାର୍ ଲାଗି। ଆଉ ଅଲଗା ବର୍ଷ ଟିକେ ଗରମ ବି ବହୁତ ଲାଗ୍ସି, ଆଉ କେତେବେଲେ ବର୍ଷା ବି ହେଇଯାଇସି। ତ ଏଇଥର ବହୁତ ବଢ଼ିଆ ଅଛି, ଭଲ୍ ମୌସମ କରିଛେ ଯାତ୍ରାର। ତ ଯେନ୍ ଯେନ୍ ମାନେ ବି ଦେଖୁଛନ୍ ଯାତ୍ରା ମାନେ, ସେମାନେ ଜାନି ପାରୁଥିବେ। ତ ଇନେ ଦେଖୁନ୍, ରଥ ଉପରେ ଇଟା ଚଢ଼ଲେନ, ତ ଇନେ ରଥ ଟାଣବେ। ତ ସେନେ ଟାଣବାର୍ ଯାକର୍ ଥିଲେ ନ, ଆଉ ନନି ଛୁଆ ଆଉ ହେଟା। ତାରପରେ ଇଟା ଯାତ୍ରା ଆଡ଼େ ବାହାରଲେ ସେମାନେ। ତ ଏନ୍ତା ତ କରସନ୍ ଆମର୍ ଆଡ଼େ, ଆପଣମାନଙ୍କର ଦି କେନ୍ତା କେନ୍ତା କରସନ୍ କହେବେ। ଆଉ ସମସ୍ତଙ୍କର ଅଲଗ୍ ଅଲଗ୍ ହିସାବରେ ଇଏ କରସନ୍। ଆଉ ଏଇଟା ଦେଖୁନ୍, କୀର୍ତ୍ତନ କରୁଛନ୍ ସେମାନେ ସବୁ। ଏଇଟା ଗାଁର ଏଇଟା ଗଉଁଟିଆ ହିଁ କରସନ୍, ଯିଏ ଥିସି ବ୍ରାହ୍ମଣ, ଗଉଁଟିଆ, ଏମାନେ ସବୁ ପୂଜାପୂଜି କରସନ୍। ତ ଏଇଟା ଥିଲା ଯାତ୍ରାର ଭିଡ଼ିଓ ମାନେ ସବୁ ଆପଣମାନକେ ଆଗକେ ଦେଖଉଛେଁ। ଯାତ୍ରାର କାଁ କାଣା ସବୁ ଘିନଲେ, କାଁ କାଣା ସବୁ ଖାଇଲେ ପିଇଲେ ଛୁଆମାନେ, ସେ ସବୁ ଆପଣମାନକେ ସେୟାର କରବି। ଆଉ ହସ୍ପିଟାଲରେ ଏତ୍କି ଦିନ ରହିକିରି ତ କହୁନ୍ତନି, ହାଲତ ପୁରା ଖରାପ। ଆଉ ମତେ ଏଖେନ୍ ବି ଟିକେ ଭଲ୍ ନିହା ଲାଗେନ। ଭଲ୍ ଲାଗ୍ବା ହେଲେ ଯାଇକିରି ଟିକେ କାମ୍ କୁମା ଇଟା ସେଟା କରି ଖାଇବା, ଘରେ କିଛି କାମ୍ କରି ନି ଦେବାର୍ ମତେ। ଥାଉ କହେସନ୍, ଛୁଆମାନେ ସବୁ କରୁଛନ୍, ଆଜ୍ଞା ବି ମନା କରୁଛନ୍। କାଏଁଯେ କହିଲେ ଟିକେ ମିନିମମ୍ଟା 1.5-2 ମାସ୍, ଅତି କମ୍ଟା ନାଇହେଲେ 3 ମାସ୍ ତ ପୁରା ଆହେ। ଆଉ CS ପରେ କିଛି କାମ୍ କରବାର୍ ଲାଗି ହେଥିଲାଗି। ଆଉ ଡକ୍ଟର ଆଜ୍ଞା ବି ମନା କରିଛନ୍, ନି କରବ କିଛି। କାଏଁଯେ ହେନ୍ତା ଇନ ତୁମେ ଟିକେ, ମାନେ ହେଭି ଅଛ, ଯେନ୍ଟା କି ୱେଟ୍ ବେଶୀ ଅଛେ, ବେଲେ ହେଥିଲାଗି ଟିକେ ଦେଖି ଦେଖିକରି ଚଲାବୁଲା କରବ, ସିଢ଼ି ବେଶୀ ଚଢ଼ା ଉତରା ନି କରବ। ତାରପରେ ହେଭି ଜିନିଷ୍ ନି ଉଠାବ ହେନ୍ତା କହିକିରି, ମାନେ ନିଜର୍ ସୁରକ୍ଷିତ୍ ହେବାର୍ କଥା, ମାନେ ନିଜେ ଜାନବାର୍ କଥା କାଣା କରବାର୍ ଅଛେ, କାଣା ନି ଆଉ କାଣା ସେଇଟା। ତ ସେଥିର୍ଲାଗି ମୁଇଁ ଆଉ ବେଶୀ କାମ୍ କୁମା କିଛି ନି କରବାର୍ ନ, ନନି ଛୁଆ ସବୁ କରୁଛେ ଘରର୍। ତ ଏନ୍ତା ସବୁ ଚାଲିଛେ, ଦେଖୁନ୍ ଆପଣମାନେ ବି। ଭିଡ଼ିଓ କରୁଥିଲି, ଭିଡ଼ିଓ କଲିଂରେ ଆସ, ଯାତ୍ରା ଦେଖେଇଦେବି। ଟିକେ ବୋଲେ ଅଛୁ ଗାଁରେ। ଘରେ ବ୍ୟାଗ୍ ରଖ, ହେଁ? ବ୍ୟାଗ୍ ନି ଧରି ମୁଇଁ। ବ୍ୟାଗ୍ ନି। କାଣା ନେବି କହୁଥିଲେ ଯେ? କେତେ ଟଙ୍କା? ମାନେ 20 ଟଙ୍କା। 20 ଟଙ୍କା। ଏଇଟା ଖାଲି ଅଧା। ତ ଇନେ ଦେଖୁନ୍, ଛୁଆମାନେ ଯେନ୍ଟା କିନା କିନା କଲେ, ତାଙ୍କର୍ ରବର୍ ବେଟ୍ କ୍ଲିପ୍ କାଁ କାଁ ସବୁ ଚିଟକିନି ଫିଟକିନି। ଆଉ ତାରପରେ ଏଇଟା ମିଠା କିଲୋ 100 ଟଙ୍କା ଲେଖା ଥିଲା, ତ ମିଠା ବି ଏଟା କିଣି ପକାଲେ। ଆଉ ଇନେ ଦେଖୁନ୍, କାଣା ତ କିଣମୁ କହିଲେ, ଓ ମଞ୍ଚୁରିଆନ୍ ଏଗୁରା ସବୁ ଖାଇବାର୍ ଥିଲେ, ତ ଏନେ କଥା ହଉଥିଲେ। ତ ସେଟା ସର୍ଟ ଭିଡ଼ିଓଟା ବନା ହେଇଥିଲା। ବାବୁ ବି ଅଛି ସିଆଡ଼େ, ଦୁଇଟା ନନି ଛୁଆ ଅଛନ୍। ଆଉ ଇଆଡ଼େ ତ ଇନେ ଦେଖୁନ୍, ମୌସମ ବହୁତ ବଢ଼ିଆ ଅଛେ, ଆଉ ଏତ୍କି ମୌସମ ସଫେଦ୍ କରିଛେ ଆଉ ବହୁତ ବଢ଼ିଆ ଲାଗୁଛେ। ତ ଇନେ ବହୁତ ବଢ଼ିଆ ଏନ୍ଜୟ କରୁଛନ୍ ଯାତ୍ରାରୁ, ଆଉ ଯାତ୍ରା ହେନ୍ତା ଇନ ଭିଡ଼୍ ବିଲକୁଲ ନିନ। ଆଉ ଇନେ ଦେଖୁନ୍, ଫିର୍ ମଞ୍ଚୁରିଆନ୍ର ଟାଇମ୍ ପଲେଇ ଆସ୍ଲା, ନନିର ଫେଭରାଇଟ୍। ଆଉ ମଞ୍ଚୁରିଆନ୍ ତାର ବହୁତ ଫେଭରାଇଟ୍ ଏ, ଆଉ ମଞ୍ଚୁରିଆନ୍ ଖାଇବାର ଟାଇମ୍ ଇଟା ପଲେଇ ଆସ୍ଲା ତାଙ୍କର୍, ଆଉ ଗରମା ଗରମ କହୁନ୍। ତ ମଞ୍ଚୁରିଆନ୍ ଇଟା ବନା ହଉଛେ, ମୁଇଁ ସର୍ଟରେ ଆପଣମାନକେ ସେୟାର କରିଥିଲି ମଞ୍ଚୁରିଆନ୍ର। ଆଉ ତାରପରେ ଚାଉମିନ୍, ଚାଟ୍, କାଣା କାଣା ସବୁ ଖାଇଲେ, ଖାଇବାର୍ ପିଇବାର୍ ତ ଆଏ ଆଉ କାଣା। ତ ଇନେ ଦେଖୁନ୍, ମସ୍ତ ସୋୟା ଦେଇକିରି ସବୁ ବନା ହଉଛେ, ବହୁତ ବଢ଼ିଆ। ତ ମତେ ଫୋନ୍ କରିଥିଲେ, "ମମି, କାଣା ନେଇ ଦେମୁ ତୁମର୍ ଲାଗି?" କହିକିରି। ତ ମୋର୍ ହେନ୍ତା ହିନ ଖାଇବାର୍ ତ କିଛି ନାଇଁ, ଖାଲି ମତେ ପାପଡ଼ ଆନିଦେଲେ, ସେଟା ହିଁ ନମକିନ୍ର ଥିଲା, ଆଉ କିଛି ନାଇଁ। ତ ଏଇ ଚାଉମିନ୍, ଚାଟ୍ ଏଗୁରା ସବୁ ତ ଖଟା ସବୁ ବନା ହଉଛେ ବେଲେ କାଣା ଖାଇବେ କହୁନ୍, ସେଥିର୍ ଲାଗି କିଛି ନାଇଁ, ଖାଲି ପାପଡ଼ ଆନି ଦେଇଥିଲେ ଜରିରେ ଗୁଟେ ପ୍ୟାକ୍ କରିକିରି। ତାରପରେ ଏଇଟା ମଞ୍ଚୁରିଆନ୍ ଖାଉଛେ ନନି ଛୁଆ, ମୁଇଁ ଏଇଟା ଆପଣମାନକେ ସର୍ଟରେ ଦେଇଥିଲି, ଆପଣମାନେ ସର୍ଟରେ ଦେଖିବେ, ୟୁଟ୍ୟୁବରେ ଆଗରୁ ଦେଇଛେ ମୁଇଁ। ତ ଇନେ ଫିର୍ ଜୁସ୍ ବି ପିଇ ପକାଲେ। ଏଟା ମ୍ୟାଙ୍ଗୋ ହେ କେ? ମତେ ବି। କାଣା ହବ? ନାଇଁ ପାରେ। ଏଟା ସେମ୍ ଆଏ। ଆଉ କାଣା ନେବୁ ତନେ? ଏଟା ଏନ୍ତା ଅଛେ। ଦେଖ, ନେବୁ ବୋଲେ, ବାର୍ବି ଡଲ୍। ହେଲେ? ଆରେ ଦେଖ ନା, ସେ ଆଦି ବାଲା। ଆଉ BTS ବାଲା ବି ଅଛି ଆଦି। ତ ଇନେ ଦେଖଲେ, ଯାତ୍ରା ଯୁତ୍ରୀ ସବୁ ସାରଲେ, ତାଙ୍କର୍ ଇଚ୍ଛା ବି ଟିକେ ଥିଲା। ତ ଯାହା ବି ହଉ, ଯେନ୍ତା ବି ହଉ, ତାମାନେ ଦେଖି ଦୁଖା ଆସିଲେ, ତାଙ୍କର୍ ମନଟା ଟିକେ ଭଲ୍ ଲାଗ୍ବା କହିକିରି ଆଜ୍ଞା ଇଟା ନେଲେ ଛୁଆମାନକେ ସବୁ। ଆଉ କାଏଁ ନି ନେଇଥିଲେ ସେମାନେ କହିଥିତେ, ନି ଗଲୁ, ହମକେ ନି ନେଲ କହିଥିତେ, ହେଥିର୍ ଲାଗି। ତ ଇନେ ଦେଖୁନ୍, ପାପଡ଼ ଇଟା ପ୍ୟାକିଂ କରିଦଉଛନ୍ ଗରମା ଗରମ ପୁରା ସାଙ୍ଗେ ସାଙ୍ଗେ ଇଟା ପାପଡ଼ ଛାନିକିରି ଇଟା ମୋର୍ ଲାଗି ସ୍ପେସିଆଲ୍ ଆନି ଦଉଛନ୍। ଆଉ ପାପଡ଼ ହିଁ ମୁଇଁ ଘରକେ ଆନିକିରି ସେଟା ଖାଇଲି। ତ ଇଟା ଥିଲା ମୋର୍ ଆଜିର୍ ବ୍ଲଗ୍, ଯେନ୍ଟା କି ଯାତ୍ରାର। ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରିକି ଜରୁର ବତାବେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରବେ। ନେକ୍ସଟ ବ୍ଲଗ୍ରେ ଦେଖା ହେମା। Bye bye.